ଜୁହାର, ଜୟ ମା ସମଲେଇ। ଆପଣ ସମସ୍ତଙ୍କୁ ହାର୍ଦ୍ଦିକ ହାର୍ଦ୍ଦିକ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ବଲାଙ୍ଗୀର ରୁଜିକେ ଆଉ ଗୁଟେ ଫ୍ରେଶ୍ ଭିଡିଓକେ। ଆଜିର ଭିଡିଓଟା ଚାଲୁ ଏନୁ ସେ ଆରମ୍ଭ କର୍ମା। ଆଜି ହଉଛି ଶ୍ରାବଣ ସୋମବାର, ଆଉ ଶ୍ରାବଣ ସୋମବାର ଉପଲକ୍ଷେ ଆପଣ ସମସ୍ତଙ୍କୁ ଗୁର୍ଦୁ ଗୁର୍ଦୁଟି ଶୁଭେଚ୍ଛା। ଚାଲୁନ୍ ଆଜିର ଭିଡିଓକେ ଏନୁ ସେ କଣ୍ଟିନ୍ୟୁ କର୍ମା। ଦିନାଦୁ ମୁଇଁ ନାଇଁ ଥାଇ ବୋଲିକିରି ମୋର୍ ପୁରା ବାରିଆଡ଼୍ ଯାହା ହେଇଛେ ନାଇଁ କହନ, ସବୁଆଡ଼େ ମତେ ଲାଗୁଛେ ଗଛ୍ ପତର୍, ବର୍ଷା ତ ହେନ୍ତି ହିଁ ହଉଛେ, ତ ପୁରା କଅଁଳି ଯାଇଛେ। କିଛିଟା ଗଛ ମୋର୍ ଗୁଟେ ଯୁଡ଼େ ମରି ବି ଯାଇଛେ। ଆଉ ଦୁବ ମାନେ ସବୁଆଡ଼େ କେତନି କେତେ ହେଇଯାଇଛେ, ଗଛ୍ ପତର୍ ଉଠି ଯାଇଛେ ବାଗିର୍ ଲାଗୁଛେ। ଚାଲ, ସକାଳୁ ସକାଳୁ ମୁଇଁ ବାବୁ ଲାଗି ବନେଇ ସାରିଲିନ, ସେଟା ତାର୍ ଲଞ୍ଚ ବି ଏ ଆଉ ଟିଫିନ୍ ବି ଏ। ତ କାଣା ବନେଇଛେଁ ଆଜି ସେଟା ବି ଦେଖାମି, କିନ୍ତୁ ଆପଣମାନଙ୍କର ସପୋର୍ଟ ସବୁବେଲେ ଚାହିଁ ବସିଛେଁ, ଟିକେ ସପୋର୍ଟ କରୁନ୍। ଭିଡିଓ ମାନେ ଯଦି ଭଲ୍ ଲାଗୁଥିବା ଟିକେ ଲାଇକ୍ ଆଉ ସେୟାର ଟିକେ କରିଦେବେ, ସବସ୍କ୍ରାଇବ୍ ନାଇଁ କରିଥିଲେ ଟିକେ ସବସ୍କ୍ରାଇବ୍ କରିଦେବେ। ଦେଖୁନ୍, ଇଟା କାଏଁ ଫୁଲ୍ ଦେଖଉଛେ ବୋଲୁଥିବେ, ଇଟା ହଉଛେ ଆମର୍ ଇନ୍ସୁଲିନ୍ ପ୍ଲାଣ୍ଟର ଫୁଲ, କେନ୍ତା ଦିଶୁଛେ ଦେଖୁନ୍। ଇଟା ହଉଛେ ତାର୍, ଇଟା କଢ଼ ମାନେ ଇଟା, ତାର୍ ଫୁଲଟା ଇଟା। ସକାଲୁ ସକାଲୁ ଇଟା ବନେଇ ସାରିଲିନ ମୁଇଁ ଆଲୁ ତରକାରୀ, ଆଉ ଆଲୁ ତରକାରୀ ସାଙ୍ଗେ ପୁରୀ ବଏଲା ପ୍ରତୀକ। ତ ତାର୍ ଲାଗି ଇଟା ପୁରୀ ପୁରା ଗରମ ହେଇଥିବା, ଆଉ ଯଦି ଫେର୍ ଢାପିକି ରଖିଦେମି ବେଲେ ସେନ୍ତା ମାନେ ବାମ୍ଫ ହେଇଗଲେ ଟିକେ ପାଣି ପାଣି ହେଇଯାଏସି। ତ ଟିକେ ନର୍ମାଲ୍ ଉଷୁମ୍ ହେଇଗଲାନ, ତ ଇଟାକେ ପ୍ୟାକିଂ କରିଦେମି। ତ ଇଟା ଏମାନଙ୍କୁ ଖାଇବାର୍କେ ଦେଇଦେଲିନ, ଆଉ ହଉଛେ ଆଜ୍ଞା ହେଟା ବୋଲୁଛନ୍ ଭେଣ୍ଡି ଗୁଟେ ଭଲ ପରିବା। ଆଉ ରାନ୍ଧିଛେଁ କାଣା ଦେଖୁନ୍, ପୁରା ସାଧା ସିଧା ଭାତ, ବୁଟ ଡାଲି, ଇଆଡ଼େ ଭେଣ୍ଡି ସନ୍ତୁଳା, ଆଉ ତାଙ୍କର ଫେଭରାଇଟ୍ ଶାଗ, ତାର୍ ସାଙ୍ଗେ ଲେମ୍ବୁ ପାଗ। ଶାଗ ଭଲ ଲାଗେ। ଶାଗ ଭଲ୍ ହେଇଛେ? ଟିକେ ତୁଲି ଦେସି ବେଲେ। ବହୁତ ଦିନ ନାଇଁ ଖାଇତେ। ଭଲ୍ ଲାଗ୍ବା ଏକା। ଇ ଭିତରେ ହେଇଗଲାନ ରାତିର ପାଖାପାଖି 9:30, ଆଉ ବାପାଙ୍କର ଲାଗି ପହେଲା ମୁଇଁ ଚକୁଳି କରୁଛେଁ। ବାକି ବେଲ୍ ବୁଡ଼ାଟା ଏତେ ବଡ଼୍ ପ୍ରୋବ୍ଲେମରେ ଫେର୍ ଫସି ଯାଇଥିଲୁ। ବିପତ୍ତି ଆଇଲେ ସବୁଆଡ଼ୁ ଆଏସି, ଆଉ ପୁରା ମାନେ ପ୍ରୋବ୍ଲେମ୍ ନା ସବୁଆଡ଼ୁ ସାଉଁଟି କରି ଆଏସି, ପୁରା ମାନେ ମୁଣ୍ଡ ଖରାପ। ତ କାଣା କାଣା ହେଲା ସେଟା ବି କଥା ହେମା, ବାକି ଫିଲହାଲ୍ ମୁଇଁ ବସେଇ ଦେଇଛେଁ ତାୱା। ସନ୍ଧ୍ୟାରେ ବାପାଙ୍କର ଲାଗି ପକୁଡ଼ି କରିଥିଲି, ସେଟା ତ ଦେଖେଇ ନାଇଁ ପାରିଲି, କେନ୍ ପ୍ରୋବ୍ଲେମ୍ ହେଇଥିଲା ସେଟା ବି କଥା ହଉଛେଁ। ଏଟା ଟିକେ ଖୁଲି ଦେସି। ବେଲ୍ ବୁଡ଼େ ନିକେଁ ବେଲେ ଦୁଇପହରେ 3-4 ବଜେ ତକ୍ ଟିକେ ଉଣ୍ଡି ଦେସି କହେଲି। ଆଉ ଟିକେ ଗଡ଼ି ପଡ଼ଲୁ, ତାର୍ ପରେ ଉଠିକରି ବାପାଙ୍କୁ ଚା ଚୁଇ ଦେଇଦେଲି। ଆଉ ଏରା କାଣା କି ହେଟା ଚାଉଲ୍ ଟିକେ ନେଇଯିମୁ ବୋଲିକି ନିକେଁ ଯାଇଛୁଁ। ଆମର୍ ଟ୍ରାନ୍ସଫର୍ମର ତ ଦେଖିଛନ୍, ପୁରା ପାଖଟା ଲାଗିଛେ। ତ ଟ୍ରାନ୍ସଫର୍ମର ଠାନେ ପାଖେ ମଙ୍ଗଳା ମନ୍ଦିର ଅଛେ, ଯେନ୍ଟା କି ଆଗରୁ ବି ସେ ମନ୍ଦିର ମୁଇଁ ଆପଣମାନଙ୍କୁ ଦର୍ଶନ କରିଛେଁ, ଯେନ୍ଟା ପ୍ରହରୀ ଛକ କହେସନ୍, ସେନୁ ଏକା ନିକେଁ ଠିକ୍ ଯାଉଛୁ, ସଡ଼ନ୍ ପୁରା ଏନ୍ତା ହେଲା, ମାନେ କେଡ଼େ ସୁନ୍ଦର ଗାଡ଼ି ଚାଲୁଥିଲା, ସଡ଼ନ୍ ପୁରା ଗାଡ଼ି ବନ୍ଦ ହେଇଗଲା। ହେଲା, ଗାଡ଼ି ବନ୍ଦ ହେଇଗଲା ବେଲେ ଆଗ ଚକା ପୁରା ଏକଦମ୍ ଜାମ୍, ଯାହାକେ କହେସନ୍ ନା ଠସ୍ ନା ମସ୍, କିଛି ନାଇଁ। ମାନେ ଇଏ ତ ହେନ୍ତେ ହିଁ ଟିକେ ସ୍ଲୋ ଚଲାସନ୍ ଏକା, ଯଦି ସ୍ପିଡ୍ ଥିତା ବେଲେ ତ କି ଜାନିଛି ଛିଞ୍ଚରି ପଡ଼ିଥିତ। ବେଲେ ଇଏ ବୋଇଲେ ଗାତରେ ବୋଧେ ପଡ଼ି ପୁଡ଼ା ଗଲା, ମୁଇଁ ଦେଖି ନାଇଁ ପାରିଲି। ଦେଖଲା ବେଲେ ପୁରା ପ୍ଲେନ୍ ରୋଡ୍। ମୁଇଁ ଯେ ବୋଲଛେଁ ଷ୍ଟାଣ୍ଡ ପ୍ରାୟ ନାଇଁ ଇଟା କରନ୍ କିନି, ବେଲେ ମୁଇଁ ଟିକେ ରାଗିଥିଲି ବୋଲେ ଷ୍ଟାଣ୍ଡକେ ନାଇଁ ଦେଇନୁ, କେନୁ ଗୁଟେ ଖୁନ୍ତି ହେଇଯାଇଥିବା। ବାକି ନା ତ ଷ୍ଟାଣ୍ଡର ପ୍ରୋବ୍ଲେମ୍ ଥିଲା, ନା ଗାତ ଥିଲା। ହଠାତ୍ ପୁରା ଚକା ଆଉ ଆଗକେ ନାଇଁ ଗଲା। ଷ୍ଟାର୍ଟ ମାରଲେ ଷ୍ଟାର୍ଟ ହଉଛେ, ବାକି ଚକା ପୁରା ଜାମ୍ ଯେନ୍ଟା କି କହେସନ୍। ମୁଣ୍ଡ ଖରାପ। ସେନୁ ଗାଡ଼ିକେ କେନ୍‌କେ ନେମୁ, କାଣା କରମୁ, ଆଉ ମାନେ ମୋବାଇଲ୍ ଧରିକିରି ଭିଡିଓ କାଣା ବନାମି, ଦୁଇ ଲୋକର୍ ମୁଣ୍ଡ ପୁରା ଫ୍ୟୁଜ୍। ଭଲେ କେନେ କି ଅଲଗା କେନ୍ ଆଡ଼େ ନାଇଁ ହେଲେ ପାଖେ ହେଇଛେ, ହେଲା। ତାରପରେ ପାଖେ ବେଲେ ବି ବନେ ଦୁରିଆ ସେ ବନ୍ଧ ଆଡ଼େ ଗୁଟେ ଭାଇ ଯେନ୍ ଆମର୍ ଯେନ୍ ସଫା ସୁତର କଲେ, ଯେନ୍ ଘାସ ଘୁସା ସବୁ ଗଛ ମାନେ କାଟିଥିଲେ, ତାଙ୍କର୍ ଠେଲାଟେ ଅଛେ ହେଲା। ତ ଫେର୍ ହେତେ ଆଜ୍ଞା ହେନୁ ଏକା ଗାଡ଼ି ପାଖେ ଥିଲେ, ମୁଇଁ ଫେର୍ ଗଲି, ଆଉ ସେ ମତେ ବୋଇଲେ ଯ ତ ଡାକି ଆନବ। ବାକି ମତେ ଲାଗୁଛେ ସେ ନାଇଁ ଥାନ୍ କେଁ, ମା ମଙ୍ଗଳା କେନ୍ତି କରି ସେ ଫେର୍ ଘରେ ଥିଲେ। ଫେର୍ ଗଲି, ତାଙ୍କୁ ତାଙ୍କର୍ ଠେଲା ନିକେଁ ଫେର୍ ଧରିକରି ଆସ କହିଲି। ତ ସେ ଭିତରେ ଆସିଲେ, ବାକି ଘିଚବାର୍ଟା ତ ନୁହେଁ ସେ, ଯେହେତୁ ଆମର ଟୋଟାଲ୍ ଚକା ଏକା ନାଇଁ ଚାଲବାର୍, ଲଦବାର୍ କେ ପଡ଼ବା। ତ ଏକଲା ତ ବାଇକ୍ ଲଦି ନାଇଁ ହୁଏ। ସେନେ ଫେର୍ କାହାକେ ଟିକେ ଦେଖା ଦୁଖି କଲୁ, କେହି ହେତେବେଲେ ନାଇଁ ଦିଶୁଥି। କେନ୍ତି କରି ଫେର୍ ଇନୁ ଆଉ ଗୁଟେ ଆମର ଅଣ୍ଡା ବାଲା ମାନେ ଠେଲା ଦେସନ୍, ସେ ଭାଇକେ ଦେଖଲାକେ ସେ ବିଚରା ଅଟକିଲେ, ତାଙ୍କୁ ଦେଖା ସୁଖା ଫେର୍ ସାଙ୍ଗେ ସାଙ୍ଗେ କେନ୍ତି କରି ଆଉ ଦୁଇ ଚାରି ଲୋକ୍ ଜୁଟି ଗଲେ, ଚାରି ପାଞ୍ଚ ଲୋକ୍ ମିଶିକରି ତାଙ୍କର୍ ଠେଲାରେ ଆମର୍ ବାଇକ୍ଟା ଲଦା ହେଲା। ଦେଖୁନ୍ କେନ୍ତା ପ୍ରୋବ୍ଲେମ୍ ମାନେ। ହଁ, ତାରପରେ ଲଦି କରି ସେ ଭାଇ ନେଲେ ଗ୍ୟାରେଜ୍କେ, ଛକ୍କେ, କାଲିଆ ଗ୍ୟାରେଜ୍କେ ଆମର୍। ଆଉ ହେତେ ଆଜ୍ଞା ସେ ଯେନ୍ ଆଉ ଜଣେ ଭାଇଙ୍କର୍ ପଛାଡ଼େ ସ୍କୁଟିରେ ବସିକରି ସେ ଗ୍ୟାରେଜ୍ ତକ୍ ଗଲେ। ମୁଇଁ ଚାଲି ଚାଲି ଘରକେ ଆସ୍ଲି। ଆଏଲି, ବାପାଙ୍କୁ ଫେର୍ କାଁ ଟିକେ ଖାଇବାକେ ଦେଲେ ତ ପଇସା ପତର୍ ସେ କେତେ ଧରିଥିବେ, କେତେ ନାଇଁ, ମୋର୍ ମୁଡ଼େ ସେଟା ଢୁକୁଥାଏ। ବାପାଙ୍କୁ ଟିକେ ଫେର୍ ଭୁଜା ବୋଇଲେ ଯେ ବାପା ଭୁଜା ଠିକ୍ ବେଲକେ ନାଇଁ ଥି। ଦେଖ, ଫେର୍ ସାଙ୍ଗେ ସାଙ୍ଗେ ପୁରା ମାନେ ସେନୁ ସଜେଇକରି ଆଇଲା ବେଲେ ପେଟେ ତ ଟିକେ ଥିବା ନା, ଏ ମିକ୍ସଚର୍ ଫିକ୍ସଚର୍ ଦେମି ଯେ କେତେବେଲେ ଯିବା ବୋଇଲି, ଫେର୍ ପକୁଡ଼ି ଦୁଇ ଘନା ତାଙ୍କୁ ଛାଣଲି, ବାପାଙ୍କୁ ଦେଇଦେଲି, ପଇସା ପତର୍ ଧରଲି, ଚାଲି ଚାଲି ଗଲି ଓମେନ୍ସ କଲେଜ ଛକ୍କେ, ହେଲା। ଆଉ ଘଣ୍ଟେ ବସଲା ପରେ ସେଟା ପୁରା ଖୁଲାଖୁଲି କରି ସାରଲା ପରେ ତାରପରେ ଯାଇକି ଗାଡ଼ିଟା ରେଡ଼ି ହେଲା। ଆଉ ହେତ୍କି ବେଲେ ଆସିକରି ମୁଡ୍ ଖରାପ, ଆଉ କିଛି ନାଇଁ କରି। ତ ବୁଟ ତରକାରୀ ଟିକେ ଥିଲା, ହୋତିଆଙ୍କର ଲାଗି ବନାମି ରୁଟି। ବାବୁ ଏବେ ଆସିକରି ସେ କାଣା କାଣା ତାର ସୁପ୍ ସୁପା ଆଉ କାଣା କାଣା ଟିକେ ଖାଇଛେ। ସେ କାଣା କରବା କେ ଜାନିଛେ, କିନ୍ତୁ ଫିଲହାଲ ବାପାଙ୍କର ଲାଗି ଚକୁଳି କରିଦେସି, ହୋତିଆଙ୍କର ଲାଗି ରୁଟି କରମି। ତ କାଁ ବୋଇଲି, ପ୍ରୋବ୍ଲେମ୍ ପୁରା ସବୁଆଡ଼ୁ ଧରିକରି ଆସିଛେ ବନ୍ଧୁ ବାନ୍ଧବ ବୋଇଲି କିନି। କେନ୍ତା ବିପତ୍ତି ଆମର୍ ଘରେ ପଡ଼ିଛେ ଭଗବାନ। କାଣା ହଉଛେ ଏଟା ସବୁ ପ୍ରୋବ୍ଲେମ୍, କାଏଁଥିର୍ ଲାଗି କାଣା ମୁଇଁ କିଛି ବୁଝି ନାଇଁ ପାରବାର୍। ମାନେ ମନ୍ ସବୁବେଲେ ଅସ୍ଥିର, ସବୁବେଲେ ଟେନସନ୍ ରହୁଛେ, ମୁଡ଼୍ ବି ଭଲ୍ ନାଇଁ ଲାଗବାର୍। ହେତ୍କି ଖାଲି ରିକ୍ୱେଷ୍ଟ କରମି, ଆପଣ ସମସ୍ତେ ଟିକେ ପ୍ରେ କରୁନ୍ ମହାପ୍ରଭୁଙ୍କୁ, କେନ୍ତେ କରି ଆମର୍ ଯାହା ବି ମହାପ୍ରଭୁ ଟିକେ ରହୁଛେ ବିପଦରେ, ସବୁ ବିପଦ ଟଲି ଯାଉ, ସବୁ ପ୍ରୋବ୍ଲେମ୍ ସଲ୍ଭ ହେଇଯାଉ। ଆପଣମାନଙ୍କର ଭଲ୍ ପାଇବାର ଟିକେ ଥାଉ, ଆପଣମାନଙ୍କର ସପୋର୍ଟ, ଆପଣମାନଙ୍କର ଆଶୀର୍ବାଦ ଟିକେ ଥାଉ, ବେସ୍ ସବୁ ପ୍ରୋବ୍ଲେମ୍ନୁ ଆମକୁ ଟିକେ ମୁକ୍ତି ମିଲିଯାଉ। ପ୍ରେଟା ଏନ୍ତା ହେସି, ନିଜରଟା ନିଜେ ଡାକଲେ ମାନେ କହେସନ୍ କି, ଯେତ୍କି ଜଲ୍ଦି ନେ ଶୁନନ୍ ମହାପ୍ରଭୁ। ସମସ୍ତେ ଲାଗିପାଟି ଯଦି ପ୍ରେ କଲେ ମହାପ୍ରଭୁ ଶୁନସନ୍। ତ ପ୍ଲିଜ୍ ପ୍ଲିଜ୍ ସମସ୍ତଙ୍କୁ ରିକ୍ୱେଷ୍ଟ, ଟିକେ ମହାପ୍ରଭୁଙ୍କୁ ପ୍ରେ କରୁ, କେନ୍ତେ କରି ଆମର୍ ଘରର୍ ସବୁ ପ୍ରୋବ୍ଲେମ୍ ଦୂର୍ ହେଇଯାଉ। ଚାଲୁନ୍, ମୁଇଁ ଆଉ ଟିକେ ଚକୁଳି କରିଦେସି, ଆଉ ତାର୍ ପରେ ଫେର୍ ହୋତେ କଲେ ରୁଟି ବନାମା।